ହ୍ୟାଲୋ, ହାଏ, ନମସ୍କାର। ମୁଇଁ ନିବେଦିତା ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ନିବେଦିତା ଡିଜିଟାଲ୍ ଡାଏରୀରେ। ତ ଆଜିର ଆଉ ଗୋଟେ ନୂଆ ଭିଡ଼ିଓରେ ଆପଣମାନକେ ବହୁତ ସାରା ସ୍ୱାଗତ। ତ ଆପଣମାନେ ଚାଲୁନ୍, ଆଜି ଦେଖିକିନା ଜାନିପାରୁଥିବେ କି ଏତେ ଲୋକ୍ କାଏଁ ଯେ। ତ ଆପଣମାନେ ଥମ୍ବନେଲ୍ ଦେଖିକିନା ତ ଜାନି ସାରିଥିବେ ନ। ଆଉ ଯଦି ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗଲା, ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବାକେ ବିଲକୁଲ ବି ନାଇଁ ଭୁଲବେ। ଆଉ ଭିଡ଼ିଓଟା କେନ୍ତା ଲାଗଲା, କମେଣ୍ଟ କରିକିନା ଜଣାବେ। ତ ଚାଲୁନ୍, ଆଜି ଏତେ ଲୋକ୍ କାଏଁ ଯେ ମୁଇଁ ଆପଣମାନକେ କହେମି। ଆକ୍ଚୁଆଲି ଇଟା ଡିସେମ୍ବର 5 ତାରିଖର ଭିଡ଼ିଓ ଏ। ଆଉ ଇଟା ସେଦିନ 5 ତାରିଖ ଥିଲା ଆମର୍ ବୁଇର ଭାତ ଖୁଆ। ବୁଇ ବେଲେ କି ମୋ ଦାଦାର ଝିଅର ଭାତ ଖୁଆ ଥିଲା। ତ ସେଦିନର ଭିଡ଼ିଓ ଇଟା ଏ। ତ ଦେଖୁନ୍, ଆମର୍ ଘରେ ଇଟା ସତ୍ୟନାରାୟଣ ପୂଜା ଷ୍ଟାର୍ଟ ହେଇଗଲାନ ଅଲରେଡ଼ି। ଆଉ ଇଟା ପୂଜା ସରଲା ପରେ ଭାତ ଖୁଆ ହେବା। ଆଉ ଆମର୍ ଘରର୍ ଲୋକ୍ ବି ପଲେଇ ଆସ୍ଲେନ, ନାନା, ନାନୀ ମାନେ, ବଡ଼ ମା ଘରେ, କାକି ଘରେ ସମସ୍ତେ ପଲେଇ ଆସ୍ଲେନ ଇଟା। ଆଉ ଇଟା ପୂଜା ଚାଲିଛେ, ବାପା ମା ଇଟା ପୂଜାରେ ବସିଛନ୍। ଆଉ ସତ୍ୟନାରାୟଣ ପୂଜା ସରଲା ପରେ ଏକା ଭାତ ଖୁଆ ଷ୍ଟାର୍ଟ ହେବା। ତ ଦେଖୁନ୍, ପୂଜା କେନ୍ତା ଚାଲିଛେ ଆଉ ଏନ୍ଜୟ କରୁନ୍। ଆମର୍ ସବୁ ଫ୍ୟାମିଲି ମେମ୍ବର ସାଙ୍ଗେ ଭେଟ୍ ହେଇଯାଉନ୍। ଆଉ ଆମର୍ ଫ୍ୟାମିଲି କେତେ ବଡ଼୍ ଦେଖିପାରୁଥିବେ। ଏନ୍ତା କିନି କିଛି ପ୍ରୋଗ୍ରାମ୍ ହେଲେ ବି ଫ୍ୟାମିଲି ଭିତରେ ହିଁ 40-50 ଜନ୍ ହେଇଯିବେ, ବାହାରେ କାହାକେ ଡାକବାର୍ ବି ନାଇଁ ପଡ଼େ। ଆଉ ଆମେ ବୁଇର ଭାତ ଖୁଆରେ ବି ବାହାରେ କାହାକେ ନାଇଁ ଡାକି, ଆକ୍ଚୁଆଲି ଇଟା ଘରେ ଘରେ ହିଁ ଆମେ ଭାତ ଖୁଆଟା କରିଦେଲୁ। ନାନୀ ମାନେ, ଗଇଁ ଆଉ ନାନା ମାନେ ଆଉ ପିଉସା ମାନେ ଆଇଥିଲେ, ଆଉ ସେ ଭିତରେ ହିଁ ଆମେ କରିଦେଲୁ। ଆଉ ଦେଖୁନ୍, ଇଟା କାକା, ଗଇଁ ଆଉ ଇଟା ଦାଦା ବସିକିନା ଇଟା ଗପ ମାରୁଛନ୍। ସେମାନେ ନାଇଁ ଜାନିଥାଏ କି ଭିଡ଼ିଓ କରା ହଉଛେ, ଲାଷ୍ଟ ମୋମେଣ୍ଟରେ ଜାନଲେ କି ଭିଡ଼ିଓ ହଉଛେ ବୋଲି। ଆଉ ଇଟା ବହୁତ ଦିନ ପରେ ଭିଡ଼ିଓ ଆସୁଛେ, କିଛି ପର୍ସନାଲ୍ ଇସ୍ୟୁ ଲାଗି ମୁଇଁ ଭିଡ଼ିଓ ନାଇଁ ଅପଲୋଡ଼ କରି ପାରୁଥାଇ। ତ ଆପଣମାନେ ମୋର୍ ଭିଡ଼ିଓକେ ଏନ୍ତା ଦେଖୁଥାଉନ୍ ଆଉ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିବେ, ବିଲକୁଲ ବି ଭିଡ଼ିଓକେ ସ୍କିପ୍ ନାଇଁ କରବେ। ଆଗକେ ଆପଣମାନଙ୍କର ଲାଗି ନୂଆ ନୂଆ ଭିଡ଼ିଓ, ଭଲ୍ ଭିଡ଼ିଓ ଆସବା। ଆପଣମାନେ ଭିଡ଼ିଓ ଦେଖିବେ, ଏନ୍ଜୟ କରବେ। ଇଟା ହୋମ ଚାଲିଛେ। ଘରେ ହିଁ ଇ ଭାତ ଖୁଆ ଅର୍ଗାନାଇଜ୍ କରାହେଇଥିଲା। ତ ଘରକେ ସମସ୍ତେ ଆସିଥିଲେ। ବୁଇର ଡ୍ରେସ୍ ଦେଖୁନ୍, କେନ୍ତା ଦିଶୁଛେ ବୁଇ ଭାତ ଖୁଆ ଦିନରେ, ଆପଣମାନେ କମେଣ୍ଟ କରବେ। ଆଉ ଆମର୍ ବୁଇକେ ବହୁତ ସାରା ବ୍ଲେସିଂ ଦେବେ। ଦେଖୁନ୍, କାନ୍ଦବା ଷ୍ଟାର୍ଟ ହେଇଗଲାନ ତାର୍। ଏତେ ଲୋକ୍ ମାନକେ ଦେଖିଦେଲା, ତାପରେ ଡ୍ରେସଟା ପିନ୍ଧି ଦେଇଛେ, ଏଡ଼େ ବଡ଼ ଡ୍ରେସ୍, ତ ସେଥିର୍ଲାଗି ବୋଲିକିନା କାନ୍ଦୁଛେ ସେ। ବିଲକୁଲ ବି ବିରକ୍ତ ହେଇଯାଉଛେ ସେ ଡ୍ରେସ୍ ପିନ୍ଧିକିନା। ଏଟା ବାପା ବୁଇକେ ଭାତ ଖୁଉଛନ୍। ଦେଖୁନ୍, ଏଟା ବାବୁ ଆଉ ଆୟୁଷୀ ତାର୍ ପାଖେ ବସିଛନ୍। ବୁଇ ତ କାନ୍ଦି ରଡ଼ିକିନା ପୁରା। ଏଟା ଦେଖୁନ୍, ସମସ୍ତେ ଜଣେ ଜଣେ କରିକିନା ଏଟା ଭାତ ଖୁଉଛନ୍ ବୁଇକେ। ଆଉ ଏଇଟା ମୋର୍ ନାନୀ, ବୁଇର ମାଇଁ। ମୋର୍ ନାନୀ ଏଥର ଆସିଥିଲେ ଯେ ବହୁତ ହି ମଜା ଆସଲା। 2 ଦିନ ରହିଲେ, ବହୁତ ବଢ଼ିଆ ଲାଗଲା। ପଲେଇ ଗଲା ପରେ ବିଲକୁଲ ବି ଭଲ୍ ନାଇଁ ଲାଗଲା। ସେ ହିଁ ଫାର୍ଷ୍ଟ ଆଇଥିଲେ। ଏଇଟା ମା ଏଇଟା ଭାତ ଖୁଉଛନ୍। ସେ କାନ୍ଦୁଥିଲା ଯେ ଆୟୁଷୀ ଏଇଟା ତାକେ ଥାଲି ମାରି ମାରି ତାର୍ ସାଙ୍ଗେ କଥା ହଉଛେ କି ନାଇଁ କାନ୍ଦବା ବୋଲି। ଏଇଟା ହଉଛନ୍ ବୁଇର ମାଇଁ। ତାର୍ ପୋଜ୍ ଦେଖୁନ୍। ବିଲକୁଲ ବି ସେ ରହୁ ନାଇଁ ଥାଇ, ଜବରଦସ୍ତି ବସିଥିଲା ପୁରା। ଆକ୍ଚୁଆଲି ସେ ବହୁତ ଜଣକେ ଦେଖିଲେ ରହେ ହିଁ ନାଇଁ, କାନ୍ଦସି ବହୁତ। ଆଉ ତାର୍ ଉପରେ ଫେର୍ ସେ ଏଡେ ଡ୍ରେସ୍ ପିନ୍ଧିଦେଇଛେ, ତ ଆହୁରି ତାକେ ବିରକ୍ତ ଲାଗୁଛେ ବୋଧେ, ଯେ ସେ ବହୁତ କାନ୍ଦୁଛେ। ଏନ୍ତା କାନ୍ଦଲା ଯେ ଆଉ କେହି ବି ଭାତ ଖୁଆଇ ନାଇଁ ପାରଲେ। ବହୁତ ଲିମିଟେଡ୍ ଭିତରେ ହିଁ ଭାତ ଖୁଆ ହେଲା। ଆଉ ଏଇଟା ଦେଖୁନ୍ ବାବୁକେ, ଶଙ୍ଖ ଫୁକବାରେ ସେ ବିଜି, ମନା କଲେ ବି ସେ ନାଇଁ ମାନେ। ଆଉ ଏଇଟା ଲାଷ୍ଟ ନମ୍ବର, ଦେଖୁନ୍ କେନ୍ତା କାନ୍ଦୁଛେ। ଭାତ ଖୁଆ ସରଲା ପରେ ଏଇଟା ଭୁଜି ଷ୍ଟାର୍ଟ ହେଇଗଲାନ। ଦେଖୁନ୍ ଭୁଜିରେ କାଣା କାଣା ହେଇଛେ। ଆଉ ଖାନା ବି ବହୁତ ଟେଷ୍ଟି ଥିଲା, ବହୁତ ବଢ଼ିଆ ବଢ଼ିଆ ଲାଗୁଥିଲା ସବୁ। ଦେଖୁନ୍ ଏଇଟା ସମସ୍ତେ ଖାଉଛନ୍। ତ ଦେଖୁନ୍ ଭିଡ଼ିଓ, ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ଆଉ ଇ ଭିଡ଼ିଓ ମୁଇଁ ଏତ୍କିରେ ରଖୁଛେ, ବାଏ ବାଏ। ଆଉ ଆପଣମାନକେ କିଛି ଫଟୋଜ୍ ଦେଇଦେମି, ଯେନ୍ଟାକି ଆପଣମାନେ ଅନ୍ନପ୍ରାଶନର ଫଟୋ ଦେଖି ପକାବେ। ତ ଚାଲୁନ୍ ରହୁଛେ, ବାଏ ବାଏ। ରହ, ରହ, ରହ। ଏନ୍ଜୟ କର। Yeah, boy. ଫେର୍ ମାର୍ ନା କର।